ହାଏ ଫ୍ରେଣ୍ଡସ୍, ନମସ୍କାର, good morning, welcome back to the channel Ana Masti Sambalpuri vlogging K. Good morning. Good morning. ଏବେ ହେଇଛେ, ଟାଇମ୍ କେତେ ବାଜିଛେ କହନି? 8:53, 9 ବାଜବା। ସକାଲୁ ସକାଲୁ ଆମେ କରିଛୁଁ ଜଷ୍ଟ ନାସ୍ତା ଆଉ ବସିଛୁଁ ବାରିଆଡ଼େ। ଏଇଟା ଆମର ବାଡ଼ି ଆରି ଯାଉଛେ, ଭଲ ଅଛୁ। ଏଇଟା ଗୁଟେ ଅଛେ ପନସ ଗଛଟେ ଏଇଟା। ଏଟା ଅଛେ ଫୁଲ ଗଛ, ତାପରେ ଅଛେ ଡୁଲି, ଧାନ ଜଗାସନ୍। ଇଆଡ଼େ ବି ଗଛ ମାନେ ଅଛେ ଦେଖୁନ୍। ମିର୍ଚା ବାଲା ଗଛ ଅଛେ ଫେର୍। ମିର୍ଚା ବାଲା ଗଛ ଫେର୍ ଅଛେ, ଦେଖୁନ୍, ମିର୍ଚା ବାଲା ଗଛ ଅଛେ ଏଇଟା। ଏଇଟା ମିର୍ଚା ବାଲା ଗଛ ଅଛେ ନା? ଆଉ ଗୁଟେ ଏଇଟା। ଆଉ ଗୁଟେ ଅଛେ। ଧନିଆ ପତର ଫେର୍ ଗଛ ଅଛେ। ଫେର୍ ଧନିଆ ପତର ଫେର୍ ଗଛ ଅଛେ। ତାପରେ ପପାୟା ବାଲା ଗଛ। ପପାୟା ବାଲା ଗଛ ବି ଅଛେ ଆମରନୁ। ପପାୟା ଟ୍ରି, ହେଟାକେ ପପାୟା ଟ୍ରି କହେସନ୍। ହଁ, ପପାୟା ଟ୍ରି କହେସନ୍ ହେଟା। ପପାୟା ଟ୍ରି କହେସନ୍। ସ୍ମଲ୍ ପପାୟା ଟ୍ରି। ହଁ, ସ୍ମଲ୍ ପପାୟା ଟ୍ରି, ହେଟାକେ ଭାଙ୍ଗମି ମୁଇଁ। ଏଟା ଗୁଟେ ସ୍ମଲ୍ ପପାୟା, ଏଟାକେ ବି ଭାଙ୍ଗମି। ଏଟା ଗୁଟେ ସ୍ମଲ୍ ଅଛେ, ଏଟାକେ ବି ଭାଙ୍ଗି ନେମା ବେଲେ ଏଟା ହେଇବା, ଉପଡ଼େଇ ନେମା ହେଟାକେ ବି। ଇଏ ବା ନା ପାରୁ। ଏଟା ଗୁଟେ ଗଛଟେ ଥିଲା, ହେନା ଭାଙ୍ଗିଦେଲା। କେ ହେଲା? ଫିକି ଦେ, ଭାଙ୍ଗଲୁ ତ। ସବୁ ତଲୁ ସିନା ଭାଙ୍ଗସନ୍, ହେ ଉପରେ ଉପରେ ଖାଲି ଭାଙ୍ଗସନ୍। ହେନୁ ପକେଇ ନେଲା ରେ ଗଧ। ହେନୁ ପକାବାର ଅଛି। ଓଫ, जोर लगा के, हैया। वाह। ତଲକି କଲେ ଯେ। ଓଫ। ହଁ, ଭାଙ୍ଗଲା ଯେ। ଦେଖ, ଦେଖ, ଦେଖ। ଛଲକାରେ ଉଛଲି ପାରବା। ହେଲା। ତାକତବର ଅଛେ ନା? ହଁ, ତାକତବର ଅଛେ ନା। ଅଛେ ଗୋ, ତାକତବର ଅଛେ। ହେଟା? କେନ୍ଟା ଗୋ? ଏଟା। ଦେଖ ତ ପାରବ କେଁ ଭାଙ୍ଗି। ଏ ଖଟ୍ କେ ଟିକେ ଅଲଗା କର ଏଟା। ହଁ, କେନ୍ କେ ଅଲଗା କରମି ତ? ଖଟ୍ କେ କେନ୍ କେ ଅଲଗା କରମୁ ତ? ଆ ଦେଖ। ହେଲା। ହଁ, ହେଲା। ଯା, ଫିକି ଦେବୁ, ଯା। ଭାଙ୍ଗିଦେଲା ଦେଖ। ହେଲା, ଥାଇ ଦେ, ଥାଇ ଦେ, ଥାଇ ଦେ, ତୁଇ ନାଇଁ ପାରୁ, ଥାଇ ଦେ ହେଟା। କେନ୍ ହେଲା? ଲେସରୁ ହେଇଗଲା, ତଲୁ ଘିଚା ପଡ଼ବା ରେ, ବୁନୁ ଘିଚି ନେଲେ ପଲେଇ ଆଇବା। ଯେ ହେଟା? ହେଟା ବି ବୁନୁ, ଥାଇ ଦେ ଥା। ହେଟା ତ ମୁଇଁ ଜାନଲି। ହେଟା ସାଙ୍ଗେ ମୁଇଁ ଖେଲବାର ଅଛେ। ଟପ, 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 ଟପ। ବାରିଶ ହଉଛେ? ହଁ, ବାରିଶ ହଉଛେ ରେ। ଆମର ଛତ୍ରୀ ଇଟା, ବାରିଶ ହଉଛେ ଆମର ଛତ୍ରୀ। ଇଆଡ଼େ ଅନ୍ଧାର ଦିଶୁଛେ ରେ ବେଟା, ଲାଇଟ୍ ନାଇଁ ଆବାର। ହଁ, ହେଲା, ହେଟା ରଖିନେ। ବବେ ଲେ ଲୋ, ବବେ ଲେ ଲୋ, ବବେ ଲେ ଲୋ। ଆନାର ମା ଯେତେବେଲେ ଜାନା ହେଲା, କାଣା କହେସି। ଯାଦୁ, ଆମେ ଯାଉଛୁ ଗାଁ। ଆନା ଘରେ ଯାଉଛନ୍ ଗାଁ। କେନ୍ ଗାଁ ଯାଉଛ, କାଣା ଟିକେ କହିଦେ, ଟିକେ ଦେଖ। ଦେଖ ଟିକେ ଗୋ। କେନ୍କି ଯାଉଛୁ ଆମେ? କହ ତ। ନାଇଁ ଜାନି। ନାଇଁ ଜାନି, ଆଉ କାଇଁ ଯାଉଛୁ ସିନା? କାନା ଘରେ ଯାଉଛନ୍ ମେଟାକାନି। ମେଟାକାନି ଯାବେ। ଇଆଡ଼େ ଲାଇଟ୍ ନା ଆସବାର, କେନ୍ତା ଦିଶୁଛେ? मैं तो पिक देखा कि प्यारी। ଏଇଟା ଦେଖୁନ୍, ଆନା ଘରେ ଯାଇଛନ୍ ମେଟାକାନି, ଆଉ ସେନୁ ଗୁଟେ ପାର୍କଟେ ଛୋଟିଆଟା ଅଛେ, ତ ସେନୁର୍ ମୁଇଁ କିଛି ଇଟା ଫଟୋ ଦେଇ ଦେଉଛେଁ। ତ ଆନା କହୁଛେ ବହୁତ ବଢ଼ିଆ ଲାଗଲା, ବହୁତ ଏନ୍ଜୟ କରିଛେ ସେ। ତାହାକେ ପାର୍କ ହେଇଗଲେ ତ ଆଉ କିଛି ଦରକାର ହିଁ ନାଇଁ ପଡ଼େ। ତ ଦେଖୁନ୍, ତାର୍ କିଛି ଫଟୋ ଏଇଟା ମୁଇଁ ଦେଇଛେଁ, ସେମାନେ କାଲି ଯାଇଥିଲେ ଏଇଟା, ଆଉ ଏନୁ ତାର୍ ଏଇଟା ଦେଖୁନ୍, ବହୁତ ମସ୍ତି କରୁଛେ ସେ। ତ ମୁଇଁ ନାଇଁ ଯାଇ, ମୋର୍ ମା ଆଉ ମୋର୍ ବାପାର୍ ସାଙ୍ଗେ ଯାଇଥିଲା ସେ। ତ ଏଇଟା ହିଁ ଥିଲା, ପଠେଇଥିଲେ ମୁଇଁ ଭିଡିଓ, ତ ସେଇଟା ଟିକେ ଭାବଲି ଗୁଟେ କ୍ଲିପ୍ ଅଛେ ଦେଇଦିଏଁ ବୋଲି ଆଉ ଦେଇଦେଇଛେଁ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବାହାରେ ବହୁତ ହାୱା ଦଉଛେ ରେ ବା। ଆଉ ମୁଇଁ ଯାଉଛେଁ ଦେଖୁନ୍, ବହୁତ ଦିନ ପରେ ଆଜି ନା, ଏଟା କାଣା? ଚୁଡ଼ା ଆଉ ଗୁରସ୍ ଚାହା ପିଉଛେଁ। ଗୁରସ୍ ଚାହାରେ ଚୁଡ଼ାରେ ପତଲା ଚୁଡ଼ା। ତ ଏଇଟା ଗୁଟେ ତାର୍ ଭଲ୍ ଲାଗ୍ସି ଏଇଟା ନା। ପୁରା ସେ ଛୋଟ୍ ବେଲେ କହୁନ୍ ତ ପିଇଥିଲି, ଖାଇଥିଲି, ସେଥିଦିନୁ ଆଉ ଏଇଟା ହିଁ ନାଇଁ କରବାର୍ ବେଲେ କହୁନ୍ ତ। ଚୁଡ଼ା ଘିନା ହେଇଛେ, ଗାଁକେ ବୁଲେଇ ଆନସନ୍ ଏନ୍ତା ବେଲେ କିନି, ଧାନ୍ ଦେଇକି ଯେନ୍ ଘିନସନ୍, ସେଇଟା ଘିନା ହେଇଛେ। ଆଉ ମୁଇଁ ଏଇଟା ଦେଖୁନ୍ ଆନିଛେଁ, ଚାହାରେ ଦେଇଦେଲିନ ଅଲରେଡ଼ି ଚୁଡ଼ା, ତ ଏଇଟା ଖାଇମି। ଆଜିର ସକାଲର ନାସ୍ତା ହଉଛେ ମୋର ଏଇଟା, ଚାହା ସାଙ୍ଗେ ଚୁଡ଼ା। ଗୁରସ୍‌ରେ ତ ଏଇଟା କରିକିରି ଖାଏସନ୍, ଚୁଡ଼ା ଉପମା ଖାଉଛୁଁ, କିନ୍ତୁ ଏନ୍ତା ନାଇଁ ଖାଇତେ ବହୁତ ବହୁତ ଦିନ ହେଲାନ। ତ ଆଜି ଖାଇମି। ଭଲ୍ ଲାଗୁଛେ। ଆନା ପିଛେ ଖାଲି ଗୁରସ୍, ସେ କାଁ କାଁ କେକ୍ ଘିନି ଯିମି କହୁଛେ, ମ୍ୟାଙ୍ଗୋ ଫ୍ଲେଭର, ଅରେଞ୍ଜ ଫ୍ଲେଭର, କାଁ କାଣା କହୁଛେ ସେ। ଇହାଦେ ଗୁରସ୍ ପିଇମି ଆଉ ଟିକେ ଛାଡ଼ିକି ଘିନି ଯିମି କେକ୍ ବୋଲଛେ। ଆଉ ଗୁରସ୍ ପିଛେ। ଆଉ ଆମର ନାସ୍ତା ହେଇଛେ ଏଇଟା ଚୁଡ଼ା, ଚାହା ଚୁଡ଼ା। ତ କାଲିର ବ୍ଲଗ୍ ଇଟା କଣ୍ଟିନ୍ୟୁ ଅଛେ, ତାହେଲେ ଏଣ୍ଡ ନାଇଁ କରବାର୍ ତ ଭାବୁଛେଁ ଇହାଦେ ଏଣ୍ଡ କରିଦେମି, ଆଉ ଗୁଟେ ଫେର୍ ଷ୍ଟାର୍ଟ କରମି। ତ ଇନୁ ଏଣ୍ଡ କରମି, ଛୁଟିଆଟେ ବ୍ଲଗ୍ ହେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ବାଏ ବାଏ। ଆଉ ଗୁଟେ ନୂଆ ତାଜା ଫ୍ରେଶ୍ ବ୍ଲଗ୍‌ଟେ ନେଇକି ଆସ୍ମି, ସେତେବେଲେ ତ ବାଏ ବାଏ।